ଜୟ ଯବାନ, ଜୟ କିଷାନ। ଜୟ ଯବାନ, ଜୟ କିଷାନ, ମୋର୍ କବିତାର୍ ନାଁ। ଆଘ ଯବାନ ମାନେ କରୁଥିଲେ ପେରେଡ୍, ଜାନୁଆରୀ 26 ତାରିଖ 2021ରେ କିଷାନ ମାନେ କଲେ ପେରେଡ୍। ରାଜଧାନୀ ଦିଲ୍ଲୀ ଲାଲକିଲ୍ଲା, ଇହାଦେ ରଡ଼ା କିଲ୍ଲା ସାରା ଜିଲ୍ଲା। ହେ ହୋ ମୋଦି, ତମେ ପରେ ଆନିଛ ନୂଆ କୃଷି ଆଇନ, ତମର୍ ଆଇନ ଶୁନିକରି ତ ଚାଷୀର୍ ବିଗିଡ଼ି ଗଲାନ ମାଇଣ୍ଡ। କେଭେ ନାଇଁ ଦିଅ ତମେ ଟାଇମ୍। କେତେ ଶୀତେ କାକରେ ମରିଗଲେନ ଚାଷୀ, ତଥାପି ମୋଦି ବାବୁ ପଦେ ନାଇଁ କହେବାର୍ କିଛି। ଆଠ ଆଠ ଥର ହେଲାନ ମିଟିଂ, କେଭେ ନାଇଁ କର ଫିଟିଂ। ସତ୍ କହେଲେ ଲାଗ୍ଲା କଲି, ନାମ ଧଏଲେ ଲାଗ୍ଲା ମଦ, ଧାନ୍କେ ଖାଏଲା ଚକଡ଼ା ପାଏନ୍, ସବୁ ହେଇଗଲା ଖତ୍। ମୋର୍ ନାଁ କୁଶକାଣ୍ଡ, ପାଇଲି କେତେ ଦୁଃଖ, ଢୋଲ୍ ବୋହି ବୋହି ଫାଟି ଯାଇଛେ ପିଠିର୍ ଛାଲ୍, ନାଇନ ମୋର୍ ସୁଖ। 2017 7 ମାସର୍ 17 ତାରିଖ ଧାନେ ଲାଗ୍ଲା ଚକଡ଼ା, ସୁଖବାସି କାଏଁ ପରଜା, ଆମେ କଲୁ କେତନି କେତେ ଖର୍ଚ୍ଚା। ଆରେ ଅମିନ୍ ଖେତ୍ ଖଲାକେ ଯାଇକରି ନେଇଚନ୍ ଲେଖି, ଚକଡ଼ାର୍ ପଏସା ରହେଲା ବାକି, କିହେ ନାଇଁ ପାଇ ରସିଦ୍। ମକଡ଼ା କହୁଛେ ଚକଡ଼ାକେ, ଶୁନ୍ ରେ ଭାଇ, ଧାନ୍ କରିଛେଁ ସନ୍ନା, କେତନି କେତେ ଧାନ୍ ହେଇଛେ ହେବା କି ନି ଭନ୍ନା। ଯେ କରିଛେ ପୂଜା ସେ ତ ଧାନର୍ ରଜା, ଉଷୋ କଷା ନାଇଁ ଲାଗ୍ବାର୍, ହେଇଛେ କେତେ ମଜା। ଯେ କରିଛେ 1038, ହେ ଧାନ୍ ପରେ ନାଇଁ ହେବାର୍ ବିକ୍ରି, କେତନି କେତେ ଧାନ୍ ହେଇଛେ ପୁରିଯିବା ତାର୍ ଉଲିଆ ଭଦ୍ରି। ଯେ କରିଛେ 1001, ପୋକ୍ କାଟୁଛେ ଧାନର୍ ବେଲ୍, ଇ କଥାକେ ଦେଖିକରି ପରଜାମାନେ କରୁଛନ୍ ବିଚାର୍ ଭାଲ୍। ଶୁନ ହୋ ଚାଷର୍ ହାଲ୍, ଲାଗି ଗଲାନ ପୋକ୍ ରୋଗ୍, ମୂଷା କାଟୁଛେ ଫାଲ୍ ଫା। ଲାଗି ଗଲାନ ବୁନ୍ଦ୍ କନ୍ଦଲୁ, କେନ୍ତା କର୍ମା କହ ମଙ୍ଗଲୁ। ମଙ୍ଗଲୁ ବୋଲଛେ କେନ୍ତା କର୍ମା କେନ୍ତା ନାଇଁ, ଲାଗି ଗଲାନ ମହେଷା, ଉଷୋ କଷା ଦେମା ବଏଲେ ଖର୍ଚ୍ଚା ହେବା ପଏସା। ମୋର୍ ନାଁ ଭାଇ ମଙ୍ଗଲୁ, କାଠ୍ ବୋହିସି ଜଙ୍ଗଲୁ, ପଏସା ପତର୍ କାହିଁ ପାଏମି, ହୋଇଗଲିନ ନଙ୍ଗଲୁ। ଦେଖ ତ ଚଷା ଲକ୍ଷେ ପୁଷା, ପରିଶ୍ରମ କରି କରେ ବ୍ୟବସା, ଚଷା କରେ ଧରମ୍, କବାର୍ କମ୍ କରି କରି ପାଚିଗଲାନ ମୂଳର୍ ବାଲ୍, ବୁଡ଼ିଗଲାନ ଚଷା ପିଲାର୍ କରମ୍। ଲାଗିଗଲାନ କାହାଲିଆ, ସବୁ ହେଇଗଲା ମାହାଲିଆ। ଲଟା ଘିଚା ପହ୍ଲା ରୁଆ, ସବୁ କଥା ହେଲା ଛୁଚା। ଧାନ୍ ନିସିରି ଖାଏଲା ଗୁରସ୍, ଚଷାର୍ ମନ୍ଟା ହେଲା ଅରଗ୍। ଧାନ୍ ପାଚଲା ବର୍ଷା ହେଲା, ପେଟା ଭିଜୁଛେ ଫାଲ୍ ଫାଲ୍। ଶୁନ ହୋ ଚାଷର୍ ହାଲ୍, ଲାଗିଗଲାନ ପୋକ୍ ରୋଗ୍, ମୂଷା କାଟୁଛେ ଫାଲ୍ ଫାଲ୍। ଚାଷ ଅଛି ଯାହାର, କି ଆନନ୍ଦ ତାହାର, ଚାଷୀ ଭାଇକୁ ଯୁଗାଇଛି ଦୁନିଆକୁ ଆହାର। ଚାଲ ଚାଷ କରିମା, କଲ ହଲ ଧରିମା, ଭଲ ଭଲ ବିହଣ ବାଛି ବାଛି ବୁଣିମା। ଯେତେ ଗଛ ଉଠିବ, ତହିଁ ଫୁଲ ଫୁଟିବ, ଜାତି ଜାତି ଫସଲ ତିଆରିଲେ ରୁଚିବ। କରିଦେମା ଫସଲ, ବେଲ ଆସେ ଅସଲ, କାଟି ଆଣି ଖଲାରେ କରିଦେମା ଅମଲ। ଦେଖ ତ ଚଷା ଲକ୍ଷେ ପୁଷା, ପରିଶ୍ରମ କରି କରେ ବ୍ୟବସା, ଚଷା କରେ ଧରମ୍, କବାର୍ କମ୍ କରି କରି ଚଲଲେ କାନ ରହେବା ଆମର୍ ଧରମ୍। ସତ୍ କହେଲେ ଲାଗ୍ଲା କଲି, ନାମ ଧଏଲେ ଲାଗ୍ଲା ମଦ, ଧାନ୍କେ ଖାଏଲା ଚକଡ଼ା ପାଏନ୍, ସବୁ ହେଇଗଲା ଖତ୍। ହେ ଗାଁର୍ ପହ୍ଲାରୁଆ ପାର୍ଟି, ମତେ ବୋଇଲେ 8 ଦିନ ଥା ଟାକି, ମୁଇଁ କାଁ ଦିନେ ଆଇମି ଡାକିନେ ବଲା, ଏ ବାବୁ ତୁଇ ରଏବାର୍ ଦିନ ଆଇବୁ ଯେ ସୋମବାର୍ ଦିନେ ଯିମୁ ବୋଇଲେ ପାର୍ଟି। ମାନେ ତ ହଲ୍ ବଲ୍ ନାଇନ କିଛି, ରୁଟାଭେଟର କୁଦି ଦେଇଛେଁ ବତର୍, ଆଇଲି ଡାକି, ଆମର୍ ପାର୍ଟି ଗଲୁ ଫାଟି, ଦୁସରା ପାର୍ଟି ବୋଲେ ମତେ ଝୁମରା ଲାଗ୍ବା ରାତି। ପହ୍ଲାରୁଆ ପାର୍ଟି ପାର୍ଟି ବୋଲି ହଉଛେଁ ଘାଟି। 8 ଦିନ ଗଲା ଆର୍ ପାଇଲି ଗୁଟେ ପାର୍ଟି। ଡବଲା ଜୁତି ବାନ୍ଧି ଦେଇଛନ୍ ଚୁଟି, ଚାଷୀର୍ ମନ୍ ନାଇଁ ଯା ଫାଟି। ହଁ, ସେ ତାର୍ କାଦୋ ରଖିଦେଇଛନ୍ ବାସି। ହଁ, ସେ ପହ୍ଲାରୁଆ ପାର୍ଟି କାଦୋ ରଖିଦେଇଛନ୍ ବାସି। ହଁ, ମୁଇଁ ପହ୍ଲାରୁଆ ପାର୍ଟି ପାର୍ଟି ବୋଲି ହଉଛେଁ ଘାଟି। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ।